ଜୟ ଜଗନ୍ନାଥ। ତ ଆଜି ଆମେ ରାନ୍ଧମା ଭୁଜି ଷ୍ଟାଇଲ୍‌ର ଆମିଲ୍ ତୁନ୍। ପହେଲା ନେଇଛେଁ ଦେଖୁନ୍ ମୂଲା ଦୁଇଟା, ମାଖନ୍ ଟିକେ, ଆଉ ବାଇଗନ୍ ଦୁଇଟା, ପାତଲଘଣ୍ଟା ଚାରିଟା, ତାର୍ ସାଙ୍ଗେ ଭେଣ୍ଡି ପାଞ୍ଚରୁ ଛଅଟା। ତ ମୁଇଁ ଯେନ୍ ଆମିଲ୍ ବନଉଛେଁ, ଇଟା ସାତରୁ ଆଠ୍ ଲୁକର୍ ଲାଗି ବନଉଛେଁ। ଆଉ ଦେଖୁନ୍, ମୂଲାର ଚୁପା ଛଡ଼େଇକରି ତାହାକେ ଇ ସେପ୍‌ରେ କାଟି ଦେଇଛେଁ। ମାଖନ୍‌ର ଚୁପା ନାଇଁ ଛଡ଼େଇ, ଯେହେତୁ କଷି ମାଖନ୍ ଥିଲା। ଆଉ ବାଇଗନ୍‌ର ବି ଚୁପା ନାଇଁ ଛଡ଼େଇ, ଆଉ ଟମାଟୋକେ ଇ ସାଇଜ୍‌ରେ କାଟି ନେଇଛେଁ। ତାର୍ ପରେ ଭେଣ୍ଡିକେ ଫ୍ରେଶ୍ କରି ଧୁଇକରି ଇ ଭଳିଆ ସେପ୍‌ରେ କାଟିଛେଁ। ଆପଣମାନେ ନିଜର୍ ପସନ୍ଦ ହିସାବରେ ସେପ୍ ଦେଇପାରବେ। କଡ଼େଇ ବସାମା, କଡ଼େଇରେ ପାଏନ୍ ଦେମା। ଯେତେବେଲେ ଆମର୍ ପାଏନ୍‌ଟା ଗରମ୍ ହେଇଯିବା, ସେଥିରେ ହଲ୍‌ଦି ଆଉ ନୁନ୍‌କେ ପକେଇଦେମା। ତାର୍ ପରେ ମୂଲା, ଦେଖୁନ୍, ମୂଲା ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍‌ସି, ତ ପହେଲା କରି ମୁଇଁ ମୂଲାକେ ପକାଲି। ତାର୍ ପରେ ଆମେ ଦେଇଦେମା, ମୂଲା ଯେତେବେଲେ 80% ସିଝିଯିବା, ଆମେ ମାଖନ୍, ବାଇଗନ୍ ଆଉ ପାତଲଘଣ୍ଟାକେ ଦେଇଦେମା ଆଉ ଢାପନି ଢାପିଦେମା। ତାର୍ ପରେ ଇଆଡ଼େ ଆମେ ଭାଜିଦେମା ଭେଣ୍ଡି। ତ ଇ ସବୁ ପରିବାକେ ଆପଣମାନେ ନିଜର୍ ମନ୍ ପସନ୍ଦ ହିସାବର ସେପ୍‌ରେ କାଟି ପାରବେ। ଆଉ ତାର୍ ପରେ ଆମେ ଦେଇଦେମା ସେଥିରେ ଦହି। ଦେଖୁନ୍, ମୁଇଁ ଦହି ଦେଇଦେଲି ଆଉ ବେସନ୍ 2 ଚାମଚ ଗୁଲିକରି ପକାଲି। ଆପଣମାନେ ଯଦି ଚାହେଁବେ, ଅରୁଆ ଚାଉଲ୍‌କେ ଟିକେ ବୁତରେଇ କରି ଲେସୁନ୍ ଦୁଇ କୁଲ୍, ଶୁଖା ମିର୍ଚା, କଞ୍ଚା ମିର୍ଚାଟେ ବି ଯଦି ଦେଇକରି କରୁଛନ୍ ତ ଆହୁରି ବହୁତ ଭଲ୍ ଲାଗ୍‌ବା। ତାର୍ ପରେ ଭାଜିଥିବାର ଭେଣ୍ଡିକେ ପକେଇଦେମା, କଡ୍‌ଡି ପକେଇଦେମା, ଆମୁଲ୍ ପକେଇଦେମା। ଠଡ଼କା ଆମୁଲ୍ ପକେଇଛେଁ, କାଁ ହେଲେ ଠଡ଼କା ଆମୁଲ୍ ବାସ୍ନା ବହୁତ ଭଲ୍ ହେବାର୍ ସାଙ୍ଗେ ଖାଏବାର୍ ଲାଗି ବି, ଧରିକରି ଚୁଚୁମିବାର୍ ଲାଗି ବି ବହୁତ ସୁବିଧା ହେସି। ତ ଦେଖୁନ୍, ଆମର୍ କେତେ ସୁନ୍ଦର ଦିଶି ଆଏଲାନ ଇ ଆମିଲ୍ ତୁନ୍। ତାର୍ ପରେ ଆମେ ବସାମା କରେଇ, କରେଇରେ ଦେଇଦେମା ତେଲ୍। ସୁର୍ଷୋ ତେଲ୍ ଯଦି ଦଉଛନ୍ ବହୁତ ଭଲ୍ ଏ। ଆଉ ତାର୍ ସାଙ୍ଗେ ତିନିଟା କଞ୍ଚା ମିର୍ଚା, ତିନିଟା ଶୁଖା ମିର୍ଚା, ପଞ୍ଚ ଫୁଟନ୍ ଆଉ ମୁଇଁ ଦେଇଛେଁ ମିର୍ସିଙ୍ଗା ପତର୍। ତାର୍ ସାଙ୍ଗେ ମୋର୍ ପୁଅ କହେଲା, "ମା, ଭୁଜି ଷ୍ଟାଇଲ୍‌ର ଆମିଲ୍ ବନାବ, ଭୁଜିରେ କେନ୍ତା ଲାଲ୍ ଲାଲ୍ ଦିଶୁଥିସି।" ତ ତାର୍ କଥା ମାନିକରି ମୁଇଁ କାଁ କଲି, କଲର୍ ଗୁଣ୍ଡ ଟିକେ ଆର୍ ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ। ଦେଖୁନ୍, ପୁରା ଭୁଜିରେ ଯେନ୍ତା ଆମିଲ୍ ଦିଆହେସି, ଦେଖବାର୍ ଲାଗି ବି ଆର୍ ଖାଏବାର୍ ଲାଗି ବି ପୁରା ଭୁଜିର ଆମିଲ୍ ବାଗି ଲାଗୁଥିଲା। ଆପଣମାନେ ତ ସଭେ ଜାନିଛନ୍, ସମ୍ବଲପୁର ଏରିଆରେ ବିନା ଆମିଲ୍‌ରେ କେନ୍ସି ଭୁଜି ନାଇଁ ହେଇପାରେ। ଭୁଜି ହଉ କି ମଲା ମିର୍କିଟିଆ ଘର୍ ହଉ କି ଏକ୍ସିଆ ହଉ କି ଯେକୌଣସି ବି ତିହାର୍ ହଉ, ଘରେ ଯେନ୍ତା ଆମେ କରୁଛୁଁ ନୂଆଖାଇ, ଛାଡ଼ଖାଇ, ଆମର୍ ମଗଶିର୍ ମାସର୍ ଗୁରୁବାର୍, ଯେତେ ବି ଆମର୍ ତିହାର୍ ଅଛେ, ବିନା ଆମିଲ୍‌ରେ ତ ସବୁ ତିହାର୍ ଅଧୁରା ହିଁ ଲାଗ୍‌ସି। ଆଉ ଇଟା ସମସ୍ତେ ଭଲ୍‌ସେ ଜାନିଥିବେ। ଆର୍ ଇ ଆମିଲ୍‌କେ କେତେ ଜାଗାରେ ଲେଥା କହୁଛନ୍, କିଏ କୁଇଲ୍ତା ଲେଥା କହୁଛେ, କିଏ କାଞ୍ଜି କହୁଛେ, ନାଁ ଅଲଗା ଅଲଗା, ବନାବାର୍ ପ୍ରୋସେସ୍ ସେମ୍ ଆଏ। ଆଉ ଜିନିଷ୍ ଟିକେ ଇଆଡ଼୍ ସିଆଡ଼୍ ମିଶୁଛେ। ଯେନ୍ତା ଘରେ ଅଧିକା ଯଦି ପରିବା ଥିବା, ଯେନ୍ତା କି ମୁନଗା ହେଲା, କାକେର୍ ହେଲା, ଆପଣମାନେ ଏଡ଼୍ କରିପାରବେ। ଆଉ ଲାଷ୍ଟ୍‌କେ ଯଦି ମିର୍ସିଙ୍ଗା ପତର୍ ଟିକେ ଅଛେ ଦେଇଦେବେ ତ ସ୍ୱାଦ୍‌ରେ ପୁରା ଚାର୍ ଚାନ୍ଦ ଲାଗିଯିବା। ଆଉ ଢାପନି ଢାପିକି ରଖ୍‌ବେ, ବାସ୍ନାଟା ତାର୍ ବରକରାର ରହେବା। ତ ଏବେ ଟେଷ୍ଟ କରାମା। ପଚରାଲି ଆମିଲ୍ କେନ୍ତା ହେଇଛେ ବୋଲି, ତ ମୋର୍ ଦୁହି ପୁଅ କହେଲେ, "ମା, ଆମିଲ୍‌ଟା ବହୁତ ହି ଟେଷ୍ଟି ହେଇଛେ" ବୋଲିକିରି। ଆଉ ଗୁଟେ ଥର ନିଶ୍ଚିତ ଭାବରେ ଏନ୍ତା କରି ରାନ୍ଧୁନ୍। ଆଉ ଆପଣ ଯେନ୍ ରାନ୍ଧସନ୍ ଘରେ କେନ୍ କେନ୍ ପରିବା ଅଧିକା ପକାସନ୍ ଆଉ କେନ୍ଟାକେ ସ୍କିପ୍ କରସନ୍, ଯଦି ପାରବେ ତ କମେଣ୍ଟ କରି କରି ନିଶ୍ଚୟ ପଦେ ଜଣାବେ। ସମସ୍ତେ କହୁଥିଲେ ଆମିଲ୍ ତୁନ୍ ଭଲ୍ ହେଇଛେ ବୋଲି। ଜୟ ଜଗନ୍ନାଥ।